ଜୟ ମା ଚନ୍ଦ୍ରିମା ଭାଗ୍ୟଶ୍ରୀ ମହିଳା ଗଣନୃତ୍ୟର ରାଧାମୟୀ ଭାଗ୍ୟଶ୍ରୀ। ଆମେ ଯେ 19 ତାରିଖନୁ ଇଟା ପ୍ରୋଗ୍ରାମ ବାହାରିଛୁଁ। ଦିନେ ଦୁଇ ଦିନ ହେଲାନ ଭିଡିଓ ଛାଡ଼ି ନାଇଁ ପାରବା। ସେନ୍ତା ଲାଗି ଆର୍ କାଣା? ରାସ୍ତା ହଉଛେ କି ନି, ହେଥିର୍ ଲାଗି ଭିଡିଓ ମାନେ ଛାଡ଼ି ନାଇଁ ପାରବା। ଆଉ ଗଲା ରାତି ଆମେ ପ୍ରୋଗ୍ରାମ କରିଥିଲୁ ପାଇକମାଲନ। ଦେଖୁନ୍, ଇଟା ଅଛୁନ୍ ତାହେଲେ ବର୍ତ୍ତମାନ ନାଇଁ ଯିବାର ତାହେଲେ। ଆଉ ଇଆଡ଼େ ଆମର କୁଡୁଲି ସିନା ଇଆଡ଼େ ଅଛନ୍। ବବାକେ ଟିକେ ପଚରାମା। ବବା, ଡଁଡ଼ କେନ୍ତା ଲାଗଲା? ଭଲ୍ ଲାଗଲା ବବା। ଭଲ୍ ଲାଗଲା ତ? ପୁରା ଭଲ୍ ଲାଗଲା। ଠିକ୍। ଆମର ଇଆଡ଼େ ଅଛନ୍, ଦେଖୁନ୍ ଟିକେ। ତାଙ୍କର ଭଲ୍ ନାଇଁ ଲାଗବାର୍, ତାଙ୍କର ମନ୍ ଟିକେ ଠିକ୍ ନାଇଁ ନ ଲାଗୁଛେ। ଆଉ ଏଇଟା ଆମର ଗାଡ଼ି ଇଆଡ଼େ ଅଛେ ଆଜ୍ଞା। ଆର୍ ଆମର ଯେତେ ବି ଏଥର ଯେତେ ବି ଭିଡିଓ ଏଛେନ୍ ଛାଡ଼ଲୁ ନ, ଆମର ଦୁତି କେନେ ଦେଖି ଦେଇ ଦେଖୁନ୍। ଏଛେନ୍ ବାହାରିଛନ୍ ଏଇଟା ଆମର ଭିତରୁ। ହାଇ କରିଦିଅ ଟିକେ, ଏଇ ବୁଆ। ଓଇ। କାଣା? କିଛି ନାଇଁ। ଇଆଡ଼େ ଆମର କାଣା ବୋଲୁଛେ? ହେନ୍ତା କେଁ? ଆଉ ଏଇଟା ଦେଖୁନ୍, ପାଇକମାଲ, ଏଇଟା ଆମର ନରସିଂହନାଥ ଯିବା ରାସ୍ତା। ଆରୁ ଆଉ ଗୁଟେ ଆମର ମାଷ୍ଟର ଆଜ୍ଞା ଆଜି ମତେ କହୁଥିଲେ, ଆଜ୍ଞା, ମୁଇଁ କେନ୍ସି ଭିଡିଓରେ ନାଇଁ ନ ବୋଲୁଥିଲେ। ଆଉ ଇଆଡ଼େ ଆମର ଗୁରେ ଆଜ୍ଞା ଅଛନ୍। ଏଛେନ୍ ଆମେ ବାହାରୁଛୁ, ଏଇଟା ଛତିଶଗଡ଼ ଯିମୁ ଆଜି। ଆମର କାଁ ଗାଁ ବୋ? ଧୋଡ଼ାର କଷା ଗାଁର ନାଁ। ଆଉ ଶଙ୍କରା ପାଖେ ଅଛେ। ଆଉ ଶଙ୍କରା ପାଖେ ଯେତେ ବି ଭାଇମାନେ ଅଛନ୍, ସମସ୍ତେ ଆସୁନ୍, ଭାଗ୍ୟଶ୍ରୀ ଦଣ୍ଡ ଫୁଲ୍ ଉପଭୋଗ କର୍ମା। ଆର୍ ଏଥର ସବୁ ନୂଆ ଜିନିଷ୍ ହଉଛେ, ଖାଲି ଶାସ୍ତ୍ର, ଖାଲି ପ୍ରଶ୍ନ ଉତ୍ତର, କୁଞ୍ଜ ଘରେ ଘିଚା ଟନା। ଇଆଡ଼େ ଆମର ତାସାବାଲା ନିଶାନ, ଆର୍ ଇଆଡ଼େ ଆମର ଅପରେଟର ବାବୁ। ଆଜ୍ଞା, ହାଏ। ଚାଲ, ଚାଲ, ଯିମା। ଓଏ।